ତୁଲସୀ ବଜାରରେ ଫୁଲକି ଗଛ, ତାର୍ ପାଶେ ରହିଛେ ଆମର୍ ଘର। ହାୟ ରେ ଗୋରୀ, ପାଶେ ରହିଛେ ଆମର୍ ଘର। ହାୟ ରେ ଗୋରୀ, ତାର୍ ପାଶେ ରହିଛେ ଆମର୍ ଘର। ଇ ଲେହରୁ ଆତା ବୋଇଲେ ସେ ଆମେ କଲମ ଢୋଡ଼ା କୁଡ଼ି ଯାଇଥୁ, ଲେହରୁ ଲେଟ୍ କରି କରି ଆଉଛେ, ସେ ଯେ ବାରମ୍ବାର ମତେ ସେ ମାଲିକ ଫୋନ୍ କରୁଛେ, ଆ ବୋ ଆ, କଲମ ଢୋଡ଼ା ଛଟା କୁଡ଼ି ଦବ ବୋଲିକରି କହୁଛେ, ଇ ଲେହରୁ ଯେ ନା ଆସବା, ବଡ଼ା ଲେଟ୍ କରୁଛେ ଲେହରୁ। ଟାଇମ୍ ତୋତେ ଦେଖିଲି ରାଣୀ, ଦିଲ ମୋର ଦେଇଦେଲି ତୋର ପ୍ୟାରୀ ପ୍ୟାରୀ। ବୁଆ, କେନ୍ତା ସାଇକେଲ ସାଇଲା ରେ? 299 ଟଙ୍କା ଦେଇକେ ସାଇକେଲ ଚଢ଼ାନ୍ ନା ଚଢ଼ବା। ହାଁ? ବେକାର ହେଇଗଲା 200 ଟଙ୍କା। ଓ ଚାମ୍ପିଲା ଦା, ଜୁହାର ବୋ, ଜୁହାର। ଜୁହାର, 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 ଜୁହାର। ଆରେ ଲହରୁ, ତୁଇ କେନ୍ତା ଲେଟ୍ରେ ଆସ୍ଲୁ ରେ? କାଁ କର୍ମା କହ ବୋ ଦାଦା, ତୋର ଭେବା ଲେବ କାଲ୍ ରାତୁ ଲେ କହିଯା, ଭାଇ ଯୁଡ଼େ ରେନି କବାର୍ ଯିବୁ ବୋଲି, ସେ ଚାମ୍ପିଲିଆ ଦୁଆ ସେ ବୁଆ ଲେନ୍ ପଲେଇ କେତେ ନାର କୁଡ଼ି ଯିବ, ଭାଇ ଯୁଡ଼େ ନାନୀ କରି ଆଏ ଦେଇ ଯେ। ଆରେ ଲହରୁ, ତୁଇ ତ ଇ ବା ଯେନ୍ତା ଆଇଛୁ, ତୁଇ ନା କରେ ବୁଟ୍ ସୁଟ୍ ପିନ୍ଧି କରି ଆଇଛୁ, ସେନ କାଁ ବଫାଇ ହଉଛେ, ବିହାଘର ହଉଛେ କାଁ ତୁଇ ଆଇଛୁ? ନାଇଁ ବୋ, ଲେଟ୍ ହେଇଗଲା। ଲେଟ୍ ହେଇଗଲା। ସିଆଡ଼େ ଯେ ମତେ ଦେଖ ମାଲିକ ଫୋନ୍ କଲାନ, ବାରମ୍ବାର ଫୋନ୍ କରୁଛେ, ମାଏଟ୍ କୁଡ଼ି ଯିମା ବୋଲି କରି ହେନ, ଛଟା କଲମ କୁଡ଼ି କରି ପଲେଇ ଆସ୍ମା ଜଲଦି। ଏ ସୂର୍ଯ୍ୟ ବି ଚାଲ୍। ଏଇଠି କ୍ୟାମେରା ଏମିତି ଲେଟ୍ ଦେଲା ନବୁ। ଯୋ, ଯୋ, ଯୋ। ସତେ ଥାଉ ମାରି ଦେବା, ଯାଉ ଜଲଦି କରି କୁଡ଼ି କରି ପଲେଇ ଆସ୍ମା ଯାଉ। ଯୋ, ଯୋ, ହଁ, ଯୋ। ଚାଲ୍। ଯୋ। ଏ ସାଇକେଲ ପୁରା। ହଁ, ଚାଲ୍, ଚାଲ୍। ले चलो मेरे हाथी रे, घिच्ची, घिच्ची, धागा मार। घिच्ची, घिच्ची। घिच्ची, घिच्ची, धागा मार, मार। ହଁ, ଲହରୁଆ, ମାଲିକ ଘରକେ ଯିମା। ହଏ। ଆଜ୍ଞା, ଆଜ୍ଞା, ଘରେ ଅଛ କାଁ? ଏ ଲହରୁ, ଆଜ୍ଞା, ହେଲେ ତ ନାଇଁ ରେ, ଫୋନ୍ ଟିକେ କରସି ମୁଇଁ। ହଁ? ଦେଖ, ଦେଖ। ନାଇଁ ଦିଶବାର ବୋ କି? ରହ, ସିନେ ଫୋନ୍ କରସି। କର, କର, ଆଜ୍ଞା ଘରକେ। କର, ଟିକେ ରହ। ଆଜ୍ଞା। ହଁ, ବାବୁମାନେ, ଆଏଲ କେଁ? ହଁ, ଆସିଥିଲୁ ଆଜ୍ଞା, ମାଏଟ୍ କୁଡ଼ି। ଫୋନ୍ କରିଥିଲେ ଯେନ୍। ହଁ ଆଜ୍ଞା। ହଁ, ଆସୁଛନ୍ ତ? ହଁ ଆଜ୍ଞା, ଆସୁନ୍, ଆସୁନ୍, ସେ ଜାଗା ଟିକେ ଦେଖେଇଦେବେ। ହେନ ମାଏଟ୍ କୁଡ଼ମୁ। ହଁ, ଦୁଇ ଲୋକ୍ ଆଇଛୁ ଆଜ୍ଞା। ହଁ, ହଁ, ଆସୁନ୍ ଆଜ୍ଞା, ଆସୁନ୍। ହଁ, ହଁ, ବାହାରୁଛେଁ, ବାହାରୁଛେଁ, ଅଟକ, ମିନିଟେ ଅଟକ। ଆଜ୍ଞା, ଜୁହାର, ଜୁହାର, ଜୁହାର ଆଜ୍ଞା, ଜୁହାର। କାଣା ଜାମପୁଲିଆ, ତୁଇ ଏତ୍କି ବେଲ୍ ତକ୍ ଲେଟ୍ କଲୁ ଯେ? କାଁ କରବ ଆଜ୍ଞା, ମୁଇଁ ସାଇକେଲେ ଆସୁଥିନି, ପକେଟ୍ ନ ମୋବାଇଲ ଭରି ଦେଇଥିନି ଯେ ଫୋନ୍ ଉଠେଇ ନା ପାରୁଥାଇ ଆଜ୍ଞା। କେତେ ତୋତେ 10 ଥର ଫୋନ୍ କରିଛେଁ ତୋର୍ ନିକେ। 10 ଥର ଯେ ଆଜ୍ଞା, କାଁ କରବ ଆଜ୍ଞା, ସେ ପକେଟ୍ ଥି ରଖି ଦେଇଥିଲି ଆଜ୍ଞା। ତୁମେ ଏଇ ଦୁଇ ଜଣ ଥି କାଣା କରବ ବୋ? ମୋର୍ ଛଅ ଛଅଟା ଡୁଡ଼ା ଅଛେ, ଇହାଦେ ଲେଟ୍ ହେଲାନ। ହେଟା କହୁଛ ଆଜ୍ଞା, ଇ ଲହରୁ ମୁଇଁ ଆମେ କଲମ ଢୁଡ଼ା କୁଡ଼ି କୁଡ଼ି ବୁଢ଼ା ହେଲୁନ ଆଜ୍ଞା। ଇ ଦୁଇ ଲୁକେ ଆମେ କୁଡ଼ି ଦେମୁ ଇ ଲହରୁ ସାଙ୍ଗେ। ଦୁଇ ଜଣ ଥି ପାରବ ତ? ହଁ ଆଜ୍ଞା, ପାରମୁ ଆଜ୍ଞା। ଠିକ୍ ଅଛେ, ଚାଲ ମୁଇଁ ଦେଖେଁ। ଚଲ୍, ସାମାନ ଧର୍। ଚାଲ୍ ଯିମା, ଚାଲ୍। ସାମାନ ଧର୍, ଚାଲ୍, ଚାଲ୍। ଡଲା ଡୁଲି ବାହାର କର। ହଁ। ଚାଲ୍, ଧର୍। ଚାଲ୍ ବେ। କେନ୍ଟା ଆଜ୍ଞା? ବାବୁ ଜାମପୁଲିଆ, ଦେଖେଇନେମି ଆ ଜାଗା। ହଁ ଆଜ୍ଞା, ଯାଉଛୁ ଆଜ୍ଞା। ମୋର୍ କାମ୍ ଅଛି, ଗଲେ। ଯାଉଛୁ ଆଜ୍ଞା, ଯାଉଛୁ। ହଁ ଆଜ୍ଞା। ହଁ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ। ହଁ ଆଜ୍ଞା। ଇ ଛଅଟା ଢୁଡ଼ାକେ କ୍ଲିୟର କରବାର ଅଛି। ହଁ ଆଜ୍ଞା, ହଁ, ହଁ। ଇହାଦେ ଅଧା ଘଣ୍ଟା, 2 ଘଣ୍ଟା ଭିତରେ। ହଁ ଆଜ୍ଞା, କୁଡ଼ି ଦେମୁ ଆଜ୍ଞା। ହଁ। ଜଲଦି ସାର, ଆଉ ମତେ ଫେର୍ ଡାକବ, ହେଲା? ଚାଲ୍ ଲହରୁ, ଲହରୁଆ। ଏ ଲହରୁ, ଇଆଡ଼କେ ଆ। ଆରେ ଲହରୁ, ଧକ୍କା ବାଜି କାଁ ଛାଡ଼ ହେଇଛୁ ରେ? ଆସଲେ ନା ହଉଛେ? ଇଟା ଦେଖ ତ, ଇଟା ଦେଖ। ମୁରୁମ୍ ଜାଗା ଏ, କୁଡ଼ି କୁଡ଼ି ଏଦେ କେନ୍ତା କର୍ମା ଆଜ୍ଞା, ହେଲେ କହି କରି ଗଲାନ, କୁଡ଼ି କରି ଜଲଦି ଆସ ବୋଲି ଏଦେ ମୁରୁମ୍ ବାହାରଲାନ। ହଁ, ତୁଇ କୁଡ଼, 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 ମୁଇଁ ଫିକ୍ମି ଯେ, କୁଡ଼, କୁଡ଼। ହଁ, ମୁଇଁ କୁଡ଼ୁଛେଁ, ତୁଇ ଫିକ୍ବୁ। ହଁ, କୁଡ଼, କୁଡ଼। ଇ ବାବୁ, ଟାନ୍ ହଉଛେ ରେ। ଆରେ ଲହରୁ, ବଡ଼ା ଟାନ୍ ହଉଛେ ରେ। ଇଏ କେନ୍ତା କରବୁ ଗୋ? ହଁ? ରୁଗଡ଼ି ଜାଗା, ରୁଗଡ଼ି ଜାଗା। ଫିକ୍, ଫିକ୍, ଫିକ୍ ରେ ଲହରୁ, ଫିକ୍। ଇଟା କାଣା ଜୋର ଭାବଲୁ କା? ଫିକ୍, ଫିକ୍, ଫିକ୍। ପକାବା ମେନ୍ ନବୁ। ଇ ବାରେ ବଡ଼ା ଟାନ୍ ନବୁ। କେତେ କୁଡ଼ବୁ ରେ କହ? ହେଁ? ରୁଗଡ଼ିଆ ଜାଗା ଗୋ। ଇ ବାବୁ, ହାତ ଭିତରେ ରହିଗଲାନ ରେ। ଏ ତ ପୁରା, ଏ ଲହରୁ, ପୁରା ଝାଲ ବାହାରି ଗଲାନ ରେ। ମୁରୁମ୍ ଜାଗା ରେ ଲହରୁ ରେ। ଫସି ଗଲେ ରେ ଲହରୁ ଆଜ୍ ଆମେ। ଠିକ୍ କହିଲୁ ଗୋ ଦାଦା। ହେଁ? ପୁରା ରୁଗଡ଼ିଆ, ପୁରା ଟାନ୍ କରୁଛୁ ଗୋ। ଇଥେ ନା ପିଇଲେ ଚଲବୁ ରେ ଲହରୁ? ଇଥି ତିନଟା ମାରବାର୍ କେ ପଡ଼ବା ଗୋ, ଏଇ ବେଲ। ହେଁ? ଏଇ ବେଲ ତିନଟା ହେଲେ ଯାଇ ଇଟା କାମ ଦେବା। ଆରେ ମୁରୁମ୍ ଜାଗା ଫସି ଗଲେ ରେ ଲହରୁ ରେ। ହଉ ଜାମପଲିଆ ଦାଦା, ବନେ ଉସରାଲୁ ବୋ କବାର୍। ନାଇଁ ଘରେ ପୁରା ହାତ ଗୋଡ଼ ଦରଜ କରି ଯାଉ। ହଉ ଜାମପଲିଆ, ସବୁ ସରଲା କେଁ? ହଁ ଆଜ୍ଞା, ସବୁ କମ୍ପ୍ଲିଟ କରିଦେଇଛୁ ଆଜ୍ଞା, ଛଅଟା ଢୁଡା କମ୍ପ୍ଲିଟ କରିଦେଇଛୁ। ସାଫ ସୁତରା ସବୁ ଠିକ୍ ହେଇଛେ ତ? ସବୁ ଆଜ୍ଞା, ପୁରା ଓକେ। ଆଚ୍ଛା, ତୁମର ପେମେଣ୍ଟଟା ନେଇଯାଅ। ଏଟା ତୁମର ପେମେଣ୍ଟ ଏ? ହଁ ଆଜ୍ଞା। ଏଟା ଯେନ୍ଟା ହେବା, ଏଟା ଆଜ୍ଞା। ଦେଶୀ ତୁଇ ରନ୍ଧା ରୁନ୍ଧି କରି ମାରବ। ଖର୍ଚ୍ଚ ଫର୍ଚ୍ଚ ଦଉନ୍ ଆଜ୍ଞା। ଏଟା ଦେଲି ପରେ ଏତେ ଧର। ଏତ୍କି କାଣା ହେବା ଆଜ୍ଞା? ହେତ୍କି ଥି ଚଲେଇ ଦ ହେଲା। ଫେର୍ ହେଟା ଯେତେବେଲେ ନେକ୍ସଟ ନା ବନାମା, ହେତ୍କି ବେଲେ ଫେର୍ ଦେଖମା। ହଁ ଆଜ୍ଞା। ଠିକ୍ ଅଛେ ଆଜ୍ଞା, ଫୋନ୍ ଫୋନ୍ କରବେ ସିନେ କାମ ହେଲା ଆଜ୍ଞା। ହଁ, ସିଓର, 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 ଜାମପଲିଆ, ସିଓର। ହଁ ଆଜ୍ଞା, ଯାଉଛୁ ଆଜ୍ଞା। ହଁ, ହଁ, ଯ, ଆରାମ ସେ ଯ। ଚାଲ, ଆଗ ଯିମା ଯାଉ, ଭାଟିମା, ଜୁଜୁଡ଼େ ପିଇମା, ଚାଲ। ହଁ। ଚାଲ, ଧର, ପଇସା ଧର, ହେନୁ ଭାଗ କରମା, ଚାଲ। ହଁ। କରି କା? ହଁ, ହଁ। ରହ, ମୋର୍ ମୁନା ନା ଦିସ୍ବ। ହଁ, ଧରଲୁ କେ? ହଁ। ହଁ, ଚାଲ। ଚାଲ, ଯିମା, ଚାଲ। ହଉ, ଜାମପଲିଆ ଦାଦା। ତୋର୍ 500, ହଁ। ମୋର୍ 500। ହଁ। ଆର୍ ବାଚିଲା 200। ତୁଇ କହ, ଏଟା କାଣା କର୍ମା ଯେ? ଇ 200 ତ ମୋର୍ ଗୋଡ଼୍ ହାତ୍ ପୁରା ଏ ଦେଖ, ପୁରା ଚାବୁଛେ ଯେ ପୁରା କଂକ୍ରିଟ କୁଡ଼ି କୁଡ଼ି ପୁରା ଝାଲମୁଇ ଥିପି ଗଲାନ, ଏ ଦେଖ ଗୋଡ଼୍ ହାତ୍ ଚାବୁଛେ। ଆର୍ ଚାଲ୍, ସେ ଭାଟି ନୁ ପିମା ଚାଲ୍। ନାଇଁ ବୋ ଦାଦା, ମୋର୍ ପଇସା ଦରକାର ଅଛେ। ଆଚ୍ଛା, ଗୁଟେ ଗୁଟେ ସେ କାମ ଚଲାମା। ଚାଲ୍ ଓ, ପୁରା ଫୁଲ୍ ତେଲ୍ ପିମା ଚାଲ୍ ଆଜି। କଥା ଥି ପରେ ଅଛେ ରେ ଲହରୁ। ହାଁ? ପଇସା ଥିଲେ କୁରକୁଟା, ନହେଲେ କାଲକେ କର୍ମା ଗହନା ବୁଟା। ପଇସା କଥା କହୁଛୁ ରେ ଲହରୁ, ମୋର୍ ଯେତେଟା ଗୁରୁ, ତୋର୍ ମୁଣ୍ଡ ପାଗଲ ହେଇଯିବା, ଜାନିଛୁ? ହେ ବୋ। ହଁ, ଏ ଦେଖ, 8 ଦିନିଆ ଛୁଟୁଛେ ଯୁଡ଼େ, ହଁ। ମାସେ ଥି ଛୁଟୁଛେ ଯୁଡ଼େ, ଆଉ 15 ଦିନିଆ ଛୁଟୁଛେ ଯୁଡ଼େ, ଜାନଲୁ? ହେ ବୋ। ହଁ, ଆଉ ମୁଇଁ ଏଟା ଗୁରୁ ଛୁଟି ଛୁଟି ମୋର୍ ଏଟା ଶୁଖି ଗଲିନ, ହାପେ ଏଡ଼କି ମୋଟା ଥିଲି, ଶୁଖି ଗଲିନ। ହେନ୍ତେ ଇଟେ ଗୁରୁ କେନ୍ତା କରି ସୁଝି ନଉଛୁ ବୋ ଜାମପଲିଆ? ମୁଇଁ କନ୍ତରିଆ 5000ଟା ଆନିଛେ ଯେ ସୁଝି ନାଇଁ ପାରେ, ମୋର୍ ପୟାଡୁ କୁହୁଲା ବାହାରି ନଉଛେ। କଥା ଥି ପରେ ଅଛେ ରେ ଲହରୁ, ହାଁ? ଯଦି ରହିବୁ ଘର ଜୋଇଁ, କାମ କରିବୁ ଧାଇଁ ଧାଇଁ। ପରେ ଘର ଜୋଇଁ ଅଛେ ରେ ଲହରୁ, ଆଉ ମୋର୍ ମାହେଜି ଯେନ୍ତା ପାରୁଛେ ସେନ୍ତା କରୁଛେ। ଉଠାଲା ବେଲେ ମୋର୍ ମାହେଜି ଉଠାସି, ଆଉ ସୁଝଲା ବେଲେ ମୁଇଁ ସୁଝି ସୁଝି କଥା ହଉଛେ, ବୁଢ଼ା ହେଇଗଲି ନା। ହେ ବୋ।